ଏନ୍ତା ହାୱା ମହଲ ତ ତମେ ଲାଇଭ ଦେଖି ନାଇଁ ଥିବ। ଯେ ବି ଦେଖବାକେ ଚାହୁଁଛ ବେଲେ ଥରେ ଭବାନୀପାଟଣା ଆସ ଦୁର୍ଗା ପୂଜା ଦେଖି। ଇ ବର୍ଷ ନକଟିଗୁଡା ଦୁର୍ଗା ପୂଜା ନେ ତିଆରି କରୁଛନ୍ ହାୱା ମହଲ। ଦେଖୁଛନ୍ ତ ହାୱା ମହଲ କେତେ ସୁନ୍ଦର ଦେଖା ଯାଉଛେ। ତମେ ଆସିକରି ଲାଇଭ ଦେଖବ ବେଲେ ବହୁତ ବଢିଆ ଲାଗବା ତମକେ। ଇ ଭାଇ ମାନେ ଦେଖୁଛ ତ, ଏତ୍କି ଖରା ନେ କେତେ ମେହନତ କରି କରି ହାୱା ମହଲ ବନଉଛନ୍। ତ ଚାଲ ଆଗେ ଦେଖମା ଆରୁ କାଣା କାଣା ଆସିଛେ ଯେ। ଜୟ ମା ମାଣିକେଶ୍ୱରୀ। I Hope କି ଆପଣମାନେ ସବୁ ଭଲରେ ଥିବେ। ଆଉ ଗୁଟେ ମୋର୍ ନୂଆ ଭ୍ଲଗ୍ ଭିଡ଼ିଓ ଥି ସବୁ ଲୋକକେ ସ୍ୱାଗତ। ତ ଆଗକେ ଦଶହରା ହେବାକେ ଯାଉଛେ, ଆଉ ଦଶହରା ଭବାନୀପାଟଣା ନେ କିନ୍ ନେ ସବସେ ବଢ଼ିଆ ହେସି, ଆପଣମାନେ ତ ଜାଣିଥିବେ। ଦଶହରା ସାଙ୍ଗେ ସାଙ୍ଗେ ଛତର ଯାତ୍ରା ବି ଭବାନୀପାଟଣା ଥି ପୁରା ଫୁଲ୍ ଫେମସ୍। ତ ଦୁର୍ଗା ପୂଜା ହେବା ଆମର୍ ନକଟିଗୁଡ଼ା ଥି। ତ ଦୁର୍ଗା ପୂଜା ଲାଗି କେନ୍ତା ସେଟଅପ୍ ନେଇଛନ୍ ଆଉ କେନ୍ତା ଗେଟ୍ ଡେକୋରେସନ୍ କରିଛନ୍, ସବୁ ଇ ଭ୍ଲଗ୍ ଭିଡ଼ିଓ ଥି ଦେଖିପାରବ। ସବୁ ଲୋକର୍ନୁ ଶୁନବାକେ ମିଲୁଛେ ଯେ ଆମର୍ ଇ ନକଟିଗୁଡ଼ା ନେ ହାୱା ମହଲ ବନଉଛନ୍ ବୋଲିକିନା। ତ କାମ୍ କେତେ ଦୂର ଗଲା ନା, ସେଟା ବି ତ ଦେଖିଲେ ତ ଭଲ୍ ଲାଗବା। ଦେଖ, ଭ୍ଲଗ୍ ଭିଡ଼ିଓ ଥି ପୁରା କମ୍ପ୍ଲିଟ୍ ହେଲାଟା ଦେଖାମୁ, ହେନ୍ତା ସବୁ କିଛି ମତଲବ ନି ନା। କାମ୍ କେତେ ଦୂର ଗଲା ନା, ସେଟା ବି ଆମର୍ ଇ ଭ୍ଲଗ୍ ଭିଡ଼ିଓ ନେ ଦେଖାମା। ଆରୁ ଆଗକେ ବି ଭ୍ଲଗ୍ ଭିଡ଼ିଓ ଆସବା। ଦୁର୍ଗା ପୂଜା ମୁଇଁ ଦେଖି ଆସଲି ବେଲେ ବି ଭ୍ଲଗ୍ ଭିଡ଼ିଓ ବନାବି ହେଲା, କେନ୍ତା ସଜେଇଛନ୍, କାଣା କାଣା ଆସିଛେ, ସେଟା ବି ମୁଇଁ ଦେଖାବି। ଆଉ ଏବେ ବର୍ତ୍ତମାନ କାଣା କାଣା ଆସଲା ନା, ଆଉ କେତେ ଜିନିଷ୍ ଆସିଛେ, ସେ ସବୁ ଜିନିଷ୍ ବି ତମକେ ମୁଇଁ ଦେଖାବି। ତ ଭିଡ଼ିଓ କେ ବିନା ସ୍କିପ୍ କରିକିନା ଲାଷ୍ଟ ପତେ ଦେଖ ନେଲା। ଫାଇନାଲି ଆମେ ନୂଆଗାଁ ଭାଟି ପତେ ପହଞ୍ଚି ଯାଇ ସାରଲୁ ନା। ନୂଆଗାଁ ଭାଟି ନୁ ନକଟିଗୁଡ଼ା ନେ ଯେନ୍ ଦୁର୍ଗା ପୂଜା ହଉଛେ, ଇନକୁ କିଛି ନେଲେ ବି 2ରୁ 3 କିଲୋମିଟର ଅଛେ। ଟାଇମ୍ ହେଇଛେ 2:30, ଖରା ବି ବହୁତ ହଉଛେ। ସ୍ୱାଧୀନ ଭାଇ କେ ମୁଇଁ କହେସି, ନକଟିଗୁଡ଼ା ଟିକେ ବୁଲିକିନା ଆସମା ଭାଇ ଚାଲ ବଲାକେ, ସେ ବି ଫଟାଫଟ ରେଡି ହେଇକିନା ବାହାରି ଯେସି। ଆମର ଭବାନୀପାଟଣା ନେ ବି ପ୍ରାୟ ଜାଗା ନେ ଦୁର୍ଗା ପୂଜା ହେସି, ବାକି ନକଟିଗୁଡ଼ା ନେ ବହୁତ ଭିଡ ହେସି। ଗଲା ବର୍ଷ ନକଟିଗୁଡ଼ା ନେ ବନେଇଥିଲେ ଲାଲ କିଲା, ଆଉ ଇ ବର୍ଷ ବନଉଛନ୍ ହାୱା ମହଲ। ଜଷ୍ଟ ଟିକେ ଆଗକେ ଗଲେ ମେନ୍ ରୋଡ ଅଛେ, ଇଟା ସିଧା ସିଧା ପଲେଇ ଗଲେ ଜୁନାଗଡ଼ ପଡବା, ଜୁନାଗଡ଼ରୁ ଡାଇରେକ୍ଟ ଜୟପୁର ଯାସି ବେଲେ ବି ଯେଇ ହେବା, ଧର୍ମଗଡ଼ ଯାସି ବେଲେ ବି ଯେଇ ହେବା। ଜଷ୍ଟ ଟିକେ ପଛେ ଆମେ ଯେନ୍ ଛାଡି ଦେଲୁ, ଇଟା ବି ନକଟିଗୁଡ଼ା ଦୁର୍ଗା ପୂଜାର ହିଁ ଗେଟ୍। ଆଉ ଉପରେ ନେ ଯେନ୍ ଦେଖୁଛନ୍ ଇ ଲାଇଟ୍ ସିଷ୍ଟମ ମାନେ, ଇଟା ରାତି ନେ ହିଁ ଦେଖି ଆସଲେ ପୁରା ମଜା ଲାଗବା। ନକଟିଗୁଡ଼ା କେ ମୁଇଁ ଯେତେ ଥର ବି ଦୁର୍ଗା ପୂଜା ଦେଖି ଆସିଛେଁ, ସବୁ ବର୍ଷ ଦେଖସି ଯେ ଏନ୍ତା ଭିଡ ଥିସନ୍ ଯେ ଚାଲି କରି ଇ ପାର୍ ନୁ ତେନେ ପାର୍ ଯିବାଟା ବି ପୁରା ମୁସ୍କିଲ ପଡି ଯାସି। ଇ ରାସ୍ତା ଯେନ୍ ଦେଖୁଛନ୍, ଇଟା ତ ପୁରା ମେନ୍ ରାସ୍ତା, ବସ୍ ବି ଚାଲୁଛେ, ଟ୍ରକ୍ ବି ଚାଲୁଛେ, ବାଇକ୍ ବି ଆଭେଲେବଲ ଚାଲୁଛେ। ଇ ରାସ୍ତା ଏକା ଜାମ୍ ହେଇ ଯାସି, ଯେନ୍ତା ଭିଡ ହେସନ୍ ଯେ। ଟିକେ ଜଷ୍ଟ ପଛେ ଛାଡି ଦେଲୁ, ସେଟା ହେଲା ଫାର୍ଷ୍ଟ ଗେଟ୍, ଆଉ ଇଟା ଯେନ୍ ଦେଖୁଛନ୍, ଇଟା ସେକେଣ୍ଡ ଗେଟ୍। ଇ ଲଗେ ଦୁର୍ଗା ପୂଜା ଦେଖି ଆସଲେ ତ ବାଇକ୍ କେ ସେଫଲି ରଖବାକେ ହିଁ ପଡବା। ତ ସେଥିର୍ ଲାଗି ବି ସୁବିଧା ଅଛେ, ଯେନ୍ ସାମନା ନେ ଦେଖୁଛନ୍ ଗେଟ୍ ଦିଆ ହେଇଛେ, ଇ ଭିତରେ ନେ ବାଇକ୍ ଆରୁ ଚାର୍ ଚକିଆ ରଖବାର ସୁବିଧା କରିଥିସନ୍। ତ ଚାଲ ଗେଟ୍ ଭିତର କେ ଯିମା, କାଣା କାଣା ଆସଲା ନା ଯେ ଦେଖମା। ତମେ ନକଟିଗୁଡ଼ା ଦୁର୍ଗା ପୂଜା ଦେଖି ଆସୁଛ ବେଲେ ଗାଡ଼ି ରଖବା ବ୍ୟବସ୍ଥା ହିଁ ଫାର୍ଷ୍ଟ ନେ ସୋଚବ। 10-20 ଦି ଦେବାଟା ପଛେ ସିନା, ବାକି ଗାଡ଼ି କେ ସେଫଲି ରଖବା ବ୍ୟବସ୍ଥା ହିଁ କରବ। ତମକେ ଇ କଥା ମୁଇଁ କେଁ ଯେ କହୁଛେଁ, ସେଟା ବି ତମକେ ଡିଟେଲ୍ସ ହିସାବ ନେ କହୁଛେଁ, ଶୁଣ। ନକଟିଗୁଡ଼ା ଦୁର୍ଗା ପୂଜା ନେ ତ ଖୁବ୍ ଭିଡ ହେସି, ତ ସେଥିର୍ ଲାଗି ସେଫଲି ବାଇକ୍ କେ ରଖବା ନିହାତି ଦରକାର ଏ। ବାଇକ୍ କେ ରୋଡ ତରା ନେ ରଖି କରି ଦୁର୍ଗା ପୂଜା ଦେଖିକିନା ଆସବି ବଲୁ ବଲୁ ବାଇକ୍ ଚୋରି ହେଇଯିବାର ଚାନ୍ସେସ୍ ବି ଅଛେ। ଗଲା ବର୍ଷ ଶୁଣବାକେ ମିଲିଥିଲା ଚାର୍ ପାଞ୍ଚଟା ବାଇକ୍ ଚୋରି ହେଇଛେ ବଲିକିନା। ଏବେ ଇ ରାସ୍ତା ଖାଲି ଏନ୍ତା ଲାଗୁଛେ, ଦୁର୍ଗା ପୂଜା ଷ୍ଟାର୍ଟ ହେଇଗଲେ ଏନ୍ତା ଭିଡ ହେଇଯିବେ ଯେ ଇ ରାସ୍ତା ନେ ଚାଲବାଟା ହିଁ ମୁସ୍କିଲ ପଡିଯିବା। ତମେ ଇ ବ୍ରେକ୍ ଡ୍ୟାନ୍ସ ନେ ବସିଛ କି ନାଇଁ ବସି, କମେଣ୍ଟ ନେ କହେବ। ମୁଇଁ ଗୁଟେ ଥର ଇ ବ୍ରେକ୍ ଡ୍ୟାନ୍ସ ନେ ବସଲି ଯେ ମୋର୍ ମୁଡ ଖୁବ୍ ଦୁଖଲା ଆଉ ବାନ୍ତି ବି ଖୁବ୍ ହେସି। ମୋର୍ ଜାନୁ ବସୁ ବସୁ ବେଲାକେ ମୁଇଁ ବସିଦେଲି। ମୋର୍ ତ ବିଲକୁଲ ବି ଇଥିନେ ବସବାର ଇଚ୍ଛା ହିଁ ନାଇଁ ଥାଇ। ଲୋକ୍ ମାନେ ବ୍ରେକ୍ ଡ୍ୟାନ୍ସ ନେ ବସିଥିସନ୍ ଆର୍ ଏନ୍ଜୟ କରସନ୍ ଯେ ହେଟା ଦେଖବାକେ ହିଁ ମତେ ଭଲ୍ ଲାଗ୍ସି, ବାକି ନିଜେ ବସଲେ ଖୁବ୍ ମୁଡ ଦୁଖସି ମତେ। ମୁଇଁ ମୋର୍ ଲାଇଫ ନେ ଗୁଟେ ଥର ବ୍ରେକ୍ ଡ୍ୟାନ୍ସ ବସିଛେଁ ଆଉ ଗୁଟେ ଥର ରୋଏଟି ଦୁଆଲ ବି ବସିଛେଁ। ରୋଏଟି ଦୁଆଲ ନେ ବସଲି ଯେ ତ ଜୀବନ ଛାଡି ଗଲା ଭଲିଆ ଲାଗିଛେ। ସେଥିର୍ ଲାଗି ରୋଏଟି ଦୁଆଲ କେ ଆରୁ ବ୍ରେକ୍ ଡ୍ୟାନ୍ସ କେ ବେଲେ ଦୁରିଆ ନୁ ଜୁହାର। ଦୁର୍ଗା ପୂଜା ତ ଆର୍ କିଛି ଦିନ ରହେଲା, ବ୍ରେକ୍ ଡ୍ୟାନ୍ସ କେ ସଜାବା ଲାଗି ଚାର୍ ପାଞ୍ଚଟା ଭାଇ ପୁରା କଣ୍ଟିନ୍ୟୁ କାମ କରୁଛନ୍। ଖରା ବି ବହୁତ ହଉଛେ, ଫିର୍ ବି ଇ ଭାଇ ମାନେ ତାକର କାମ କେ କଣ୍ଟିନ୍ୟୁ ରଖିଛନ୍। ବ୍ରେକ୍ ଡ୍ୟାନ୍ସ ନେ ଯେନ୍ ଗାଡ଼ି ମାନେ ଅଛେ, ସେଥିର୍ not bolt କେନ୍ଟା ଢିଲା ଅଛେ କି ନାଇଁ ଅଛେ ବୋଲି କରି ସବୁ ଚେକ୍ କରୁଛନ୍। ରୋଏଟି ଦୁଆଲ ନେ ବସଲି ଯେ ତ ବାନ୍ତି ଲାଗଲା, ବ୍ରେକ୍ ଡ୍ୟାନ୍ସ ନେ ବସଲି ଯେ ତ ମୁଡ ବୁଲାଲା। ଇ ବର୍ଷ ଗୁଟେ ଅପସନ ଅଛେ, ଦେଖୁଛନ୍ ତ ଇ ଟ୍ରେନ୍। ଇ ବର୍ଷ ଇ ଟ୍ରେନ୍ ନେ ବସବା ଲାଗି ଟ୍ରାଏ କରବି। ଇ ଟ୍ରେନ୍ ନେ ବସଲେ ସାୟଦ ମତେ ଯାହା ଲାଗୁଛେ ଯେ ମୁଡ ବି ନାଇଁ ବୁଲା ହେ କି ବାନ୍ତି ବି ନାଇଁ ଲାଗେ। ଲାଗେ, ସେଥିର୍ ଲାଗି ଇ ବର୍ଷ ଇ ଟ୍ରେନ ନେ ହିଁ ବସବି। ଇ ବର୍ଷ ନକଟିଗୁଡ଼ା ଦୁର୍ଗା ପୂଜା ନେ ବ୍ରେକ୍ ଡ୍ୟାନ୍ସ ବି ଆସିଛେ, ଆଉ ଇ ଟ୍ରେନ ବି ଆସିଛେ, ଆଉ ଗୁଟେ ସେ ଉଡ଼ାଜାହାଜ ସିଷ୍ଟମ ଗୋଟେ ଛୋଟ ଛୋଟଟା ଯେନ୍ ନେ ବସସନ୍ କେଁ, ସେଟା ବି ଆସିଛେ। ତ ତମେ କିନ୍ ନେ ବସବ? ଟ୍ରେନ ନେ ସେ ବସବ କି ବ୍ରେକ୍ ଡ୍ୟାନ୍ସ ନେ ସେ ବସବ? ଆଉ ଛୋଟ ଲୋକ ଯେନ୍ ବସସନ୍ ଉଡ଼ାଜାହାଜ, ସେ ଉଡ଼ାଜାହାଜ ନେ ସେ ବସବ? ଇଆଡ଼େ ଟିକେ ଦେଖ, ନକଟିଗୁଡ଼ା ଦୁର୍ଗା ପୂଜା କେ କେତେ ଲମ୍ବା ଟ୍ରେନ ଗୁଟେ ଆସିଛେ। ଆଉ ଇଆଡ଼େ ଦେଖ, ଛୋଟ ଲୋକ ବସବା ଉଡ଼ାଜାହାଜ। ନକଟିଗୁଡ଼ା ଦୁର୍ଗା ପୂଜା ଯିନ୍ ନେ ହଉଛେ, ତାର ସାମନା ନେ ବରଗଛ ଗୁଟେ ବି ବଡ଼ଟା ଅଛେ। ସେ ପାଖେ ନେ ଦେଖୁଛନ୍ ତ କେତେଟା ଷ୍ଟଲ ଲାଗି ସାରଲା ନା ଯେ। ମତେ ଯାହା ଲାଗୁଛେ ଯେ ଷ୍ଟଲ କେ ଓପନ କରିଛନ୍ ସିନା, ବାକି ତାକର ସାମାନ ପତର କେ ଭଲ ହିସାବ ନେ ସେଟ୍ କରୁଛନ୍, ବାକି ଇମାନେ ବିକବା ଲାଗି ଏବେ ଟ୍ରାଏ ନାଇଁ କରବାର ତା। ଦୁର୍ଗା ପୂଜା ଷ୍ଟାର୍ଟ ହେଇଗଲେ ପୁରା ଧଡ଼ାଧଡ଼ ଧଡ଼ାଧଡ଼ ବିକି ନେବେ। ଇନକେ ତ ଯେନ୍ତା ଲୋକ ଠିଆ ଉଠିଥିବେ ଯେ ଇ ଲୋକ ଯସ ସାମାନ କିଣବାର ଥିବା ବେଲେ ପୁରା କୁଚି ହେଇକିନା ଯାଇକରି ସାମାନ ମାଗବାକେ ପଡ଼ବା। ନକଟିଗୁଡ଼ା ଦୁର୍ଗା ପୂଜା ନେ ଭିଡ଼ର କମି କେତେବେଲେ ବି ଦେଖି ନାଇଁ ପାର। ଆମେ ଦୁଇ ଭାଇ ବି ହାୱା ମହଲ ଦେଖବା ଲାଗି ହିଁ ଆସିଥିଲୁ, ବାକି କାମ ଚାଲିଛେ କଣ୍ଟିନ୍ୟୁ, ଅଧା ବନେଇ ସାରଲେ ନା ଆଉ ଅଧା ଅଛେ ତା। ନକଟିଗୁଡ଼ା ଦୁର୍ଗା ପୂଜା ନେ ହାୱା ମହଲ ବନାବାଟା କଣ୍ଟିନ୍ୟୁ ଚାଲିଛେ। ଇ ବର୍ଷ ଦୁର୍ଗା ପୂଜା ନେ ହାୱା ମହଲ ଦେଖବାକେ ମିଲବା ଆମର ଭବାନୀପାଟଣା ନକଟିଗୁଡ଼ା ଦୁର୍ଗା ପୂଜା ନେ। ଆମର କଳାହାଣ୍ଡିର ବହୁତ କ୍ରିଏଟର ମାନେ ସବୁ ଷ୍ଟୋରି ନେ ଡାଲିଥିଅନ୍ ଯେ ନକଟିଗୁଡ଼ା ନେ ଇ ବର୍ଷ ହାୱା ମହଲ ବନା ହଉଛେ ବୋଲିକିନା। ସେଥିର୍ ଲାଗି ଆମେ ଦୁଇ ଭାଇ ବି ଦେଖବା ଲାଗି ପଲେଇ ଆସୁ, ହାୱା ମହଲ ବନାବା ଲାଗି କେନ୍ତା କେନ୍ତା ସେଟଅପ୍ କରଛନ୍। ଚାଲ ଆମର ଭ୍ଲଗ ଭିଡିଓ ନେ ବି ଟିକେ ଦେଖାମା ବୋଲିକିନା। ଆମର କଳାହାଣ୍ଡି ଏରିଆ ଲୋକ ବି ଜାନିଛନ୍ ଯେ ଦୁର୍ଗା ପୂଜା ନେ ସବସେ ବେଷ୍ଟ ଡେକୋରେସନ ହେସି ବେଲେ ସେ ଜାଗାର ନାଁ ହେଲା ଓନ୍ଲି ଫର୍ ନକଟିଗୁଡ଼ା। ସବକର୍ ନୁ ଅଧିକ ଭିଡ଼ ବି ହେସି ନକଟିଗୁଡ଼ା ନେ ଏକା। ପ୍ରାୟ ଜାଗାର ଲୋକ ଦେଖବା ଲାଗି ଏସନ୍ ଇ ନକଟିଗୁଡ଼ା କେ ଦୁର୍ଗା ପୂଜା ଦେଖି। ନକଟିଗୁଡ଼ା କେ ଦୁର୍ଗା ପୂଜା ଦେଖି ଖାଲି କଳାହାଣ୍ଡି ଏରିଆର ଲୋକ ନାଇଁ ଆସନ୍, ଅଲଗା ଡିଷ୍ଟ୍ରିକ୍ଟର ଲୋକ ମାନେ ବି ଦେଖି ଆସନ୍। 70% ଡେକୋରେସନ ସରି ଯାଇ ସାରଲା ନା, ଆଉ 30% ଡେକୋରେସନ ଅଛେ। ଆଉ ଏବେ କେନ୍ତା ସୁନ୍ଦର ଦେଖା ଯାଉଛେ, ପୁରା ଫୁଲ କମ୍ପ୍ଲିଟ ଡେକୋରେସନ ହେଇଗଲା ବେଲେ ତ ଆର୍ ଖତରନାକ ଦେଖାଯିବା। ଦେଖୁଛ ତ ସିଂହ ଗୁଟେ କେତେ ସୁନ୍ଦର କରି ବନେଇଛନ୍, ଏଇଟା ଗେଟ ପାଖେ ରହେବା। ମୁଇଁ ବି ନକଟିଗୁଡ଼ା ଆସିକିନା ଚାରିଆଡ଼େ ବୁଲାବୁଲି କରି କରି ଦେଖଲି, ବହୁତ ମେହନତ ନେ ଇ ସବୁ କାମ କରୁଛନ୍। କାରିଗର ମାନକେ ବି ପୁରା ଧନ୍ୟବାଦ, କେନ୍ତା କରି ଭାବି ଚିନ୍ତି କରି ଏନ୍ତା ସେଟଅପ୍ ନେ ବନଉଛନ୍ ଯେ। ବ୍ୟାକ୍ ଇୟର ନେ ବି ବହୁତ ବଢ଼ିଆ ଡେକୋରେସନ କରିଥିଲେ, ଲାଲ କିଲା ବନେଇଥିଲେ। ଗଲା ବର୍ଷ ତମେ ଦେଖି ଆସିଥିଲ ତ ଦୁର୍ଗା ପୂଜା ନକଟିଗୁଡ଼ା କେ। କଳାହାଣ୍ଡି ଏରିଆର ସବୁ ଲୋକ ଜାନିଛନ୍ ଯେ ଭବାନୀପାଟଣା ସବସେ ବଡ଼ ଯାତ୍ରା ହେଲା ଛତର ଯାତ୍ରା। ଇଆଡ଼େ ନକଟିଗୁଡ଼ା ନେ ଦୁର୍ଗା ପୂଜା ହଉଥିସି, ସେଥିନେ ବି ଫୁଲ ଏନ୍ଜୟ କରି ପାରବ। ବୁଲାବୁଲି କଲେ ପୁରା ଯେତେ ବି ଟାଇମ ସ୍ପେଣ୍ଡ କଲେ ଜଣା ହିଁ ନାଇଁ ପଡ଼େ। ତ ଚାଲ ଦେଖମା ହାୱା ମହଲ କେତେ ଦୂର ତକ ବନାବାଟା ସରଲା ନା ଯେ। ମୋର ହିସାବେ ତ 80% କାମ ସରିଗଲା ନା ପୁରା ଲାଗୁଛେ, 20% କାମ ବାକି ଅଛେ। ଆରୁ 20% କାମ ହେଇଗଲେ ପୁରା କମ୍ପ୍ଲିଟ ବନିଯିବା ଆଉ ଦେଖବାକେ ବି ବହୁତ ବଢ଼ିଆ ଲାଗବା। ଆଜି ମୁଇଁ ଭ୍ଲଗ ଭିଡିଓ ବନାବାକେ ଆସିଛେଁ ଯେ ଏତ୍କି ଖାଲି ଲାଗୁଛେ। ନେକ୍ସଟ ଟାଇମ ଯେତେବେଲେ ଆସବି କିନି, ଇ ଲୋକର ଭିଡ଼ ପୁରା ବହୁତ ବଢ଼ି ଯାଇଥିବା ନା। ଆମେ ଦୁଇ ଭାଇ ଆସିଥିସୁ ନକଟିଗୁଡ଼ା କେ ବୁଲବା ଲାଗି, ସବୁ ଆଡ଼େ ବୁଲାବୁଲି କଲୁ। ଏବେ ଆମେ ଘରକେ ଯାଉଛୁ ନା, ଭ୍ଲଗ ଭିଡିଓ ଏତ୍କି ନେ ମୁଇଁ ରଖୁଛେଁ। ନେକ୍ସଟ ଭ୍ଲଗ ଭିଡିଓ ନେ ଫଟାଫଟ ମିଲମା। ଆଜିର ଇ ଭ୍ଲଗ ଭିଡିଓ ତମକେ ଟିକେ ଅଧେ ବି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ କରବାଟା ନାଇଁ ଭୁଲବ। ସବସ୍କ୍ରାଇବ କଲେ ବେଲ୍ ଆଇକନ କ୍ଲିକ କରିଥିବ। ବେଲ୍ ଆଇକନ କ୍ଲିକ କରିଥିଲେ ମୁଇଁ ଯିନ୍ ବି ଭ୍ଲଗ ଭିଡିଓ ଅପଲୋଡ କରବି, ତମର ପାଖକେ ଫଟାଫଟ ପହଞ୍ଚି ଯିବା। ଜେଲର ସାମନା ନେ ବହୁତ ବଢ଼ିଆ ହିସାବ ନେ ମା ମାଣିକେଶ୍ୱରୀ ମନ୍ଦିରର ପେଣ୍ଟିଂ ବହୁତ ବଢ଼ିଆ କିନା କରୁଛନ୍। ଜୟ ମା ମାଣିକେଶ୍ୱରୀ। ଆଗକେ ଛତର ଯାତ୍ରା ଅଛେ, ତମେ ସବୁ ଲୋକ ବି ଦେଖି ଆସ।